ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆର୍ କେନ୍ତା ଅଛ ଆପଣମାନେ? ଭାବୁଛେଁ ସଭେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ତ ଏଟା ହେଇଗଲା ମୋର୍ ସକାଲ ସକାଲର୍ ଭିଡିଓ, ଯେନ୍ଟା କି ମୁଇଁ ସବୁ କାମ୍ କୁବାର୍ ସରେଇ କରି ଏଟା ଫୁଲ୍ ତୁଲି ଯାଇଥିନି ଦେଖୁନ୍। ତାପରେ ଫୁଲ୍ ଫୁଲା ସବୁ ତୁଲି ତୁଲା କରି ଆନଲି ଆଉ କିନି ସବୁ ମୋର୍ କାମ୍ ଧାମ୍ ସରେଇ କରି ଯେତେ ରାତିର କାମ୍ ଥିଲା ସବୁ ରାତି ତ ସରେଇ ଦେଇଥିସି। ଆଉ ଅଧା ବାକି ଯେନ୍ ଛିଟିଆ ମିଟିଆ ଥିସି ସକାଲେ କରିଦେସି। ଆଉ ସବୁ ଫୁଲ୍ ଫୁଲା ତୁଲି କରି ଗାଧା ପଧା ସବୁ ସରେଇ କରି ମୁଇଁ ଏଟା ଟିକେ ଭଗବାନ ଠାନେ ପୂଜା କରିଦେଇଥିଲି। ଦେଖୁନ୍, କେତେ ବଢ଼ିଆ ଲାଗୁଥିଲା। ତାପରେ ଫୁଲ୍ କେ ଦେଖଲା କିନି ମାଲା ଗୁଟେ ଗୁନ୍ଥବାର୍ ଲାଗି ଇଚ୍ଛା ଲାଗଲା, ତ ମୁଇଁ ମାଲା ଗୁଟେ ଶିବ ଭଗବାନ ପାଖେ ଚଢ଼େଇ ଦେଇଥିଲି, ଯେନ୍ଟା କି ପୁରା ଭଲ୍ ଲାଗୁଥିଲା ଦେଖବାର୍ ଲାଗି। ଆର୍ ଫୁଲ୍ ରେ ନିକେ ଥିଲେ ମତେ ଦେଖ ଦେଖ ଭଲିଆ ଲାଗୁଥିସିନ ଭଗବାନ କେ। ଆଉ ଏଟା କିନି ସକାଲୁ ମୁଇଁ ଉଖମା ବନେଇଥିନି, ଯେନ୍ଟା କି ସିମିଆ ଉଖମା। ଅଙ୍କୁଶର ଆଜି ଟିଫିନ୍ ରେ ଥିଲା ଇଟଲି, ତ ଇଟଲି ନେବାର୍ କଥା ଯେ ମୁଇଁ, ଏକ୍ଚୁଆଲି ମୋର୍ ପାଖେ ବିରି ନି ଥିସି। ବିରି ଅଛେ ଯେ ମୁଇଁ ପାସରି ଦେଇଥିଲି, ତାହାକେ ଭାଙ୍ଗବାର୍ କଥା ନି ଭାଙ୍ଗିନୁ। ତ ଏଟା ମୁଇଁ ସକାଲ ସକାଲ ଉଖମା ବନେଇ ଦେଇଥିନି ତାର୍ ଲାଗି। ଉଖମା ବହୁତ ଟେଷ୍ଟି ବୋଲି କହୁଥିଲା। ଆଉ ଏଟା ମୁଇଁ ସବୁ ଯେତେ କାମ୍ କରବାର୍ ଥିଲା ସବୁ ସରାଲି। ଆଉ ପାଗ୍ କେ ଦେଖିନି ଆର୍ କିନି କପଡ଼ା ଲତା ସବୁ ଉପର୍ କେ ନେନି ଆଉ ଶୁଖେଇ ନେଇଥିନି, ଯେନ୍ଟା କି ଦୁଇଥର ଘିଚି ଗନି ଆର୍ ତିନି ଥର ଶୁଖେଇ ଦେଇଛେ, ଏନ୍ତା କଥା। ବର୍ଷା ମାସ୍ ହେଲେ ଇ ସବୁ ଇଟା କପଡ଼ା ଲତା ଶୁଖଉଥିବ, ଘିଚୁଥିବ, ଶୁଖଉଥିବ, ଘିଚୁଥିବ, ପୁରା ବିଦବିଦା ଲାଗିଯାଏସି। ତଲକେ ଉପରକେ, ତଲକେ ଉପରକେ ହଉଥିବ। ତାପରେ କିନି ତୁଲି ଦୁଇଟା ସବୁ କରି କୁରା ଯେତେବେଲେ ବି ଶୁଖେଇ ଗନି କିନି, ହେତ୍କି ବେଲେ ତକ୍ ଇଟା ସବୁ ଭଲସେ ଶୁଖଲା। ଆରୁ ଅଧା ନି ଶୁଖିଥି ତାଲେ ତ ଫେର୍ ଆନି ଆର୍ ଫେର୍ ବାହାରେ ପକେଇଦେନି। ଆଉ ଏଇଟା ମୁଇଁ ଶୁଖେଇ ଶୁଖା କରି ଦେଖ ପଲେଇ ଆସୁଛେଁ ତଲକେ, ଯେନ୍ଟା କି ମୁଇଁ କପଡ଼ା ଶୁଖାସି ଗୁଟେ ନାନୀ ଘର ଉପରେ। ଦେଖୁନ୍। ପଲେଇ ଆଇଲୁ ହେ? ଆଜି ଧଲାଟା ପିନ୍ଧିକି ଯାଇଥିଲୁ ଯେ, କାଣା ଦେଲେ? ହେଁ? ଚକୋଲେଟ୍ ଦେଲେ? କାର ବାର୍ଥଡେ ଥିଲା ଆଜି? ହେଁ? ହଁ। କାର ବାର୍ଥଡେ ଥିଲା ଯେ ଚକୋଲେଟ୍ ଦେଲେ? ହେଁ? ବାର୍ଥଡେ ନି ଥେ? ଓହୋ, କେନ୍ତା ସେ ଦେଲେ? କାର କାର ବାର୍ଥଡେ ଥିଲେ ଦେସନ୍ କେଁ ଯେ ଚକୋଲେଟ୍ ମାନେ? ଓହୋ। କେନ୍ ଅଛି? ଓହୋ, ସବୁ ଖାଇକରି ଆଇଛୁ ଟିଫିନ୍? ହେଁ? ଆଜି ବାନ୍ତି କଲୁ କି ନି? ନି କରି ବାନ୍ତି? ଦେ। ହଁ, ହଁ, ହଁ। ବାପା ବନାଲେ ଭଲ୍ ଲାଗ୍ସି, ମା ବନାଲେ ଭଲ୍ ନାଇଁ ଲାଗେ। କେଡ଼େ କଥା କହୁଛୁ। ଆଜି କା ଥିଲା ବୋଲିକରି ମଟର ଚନା, ଗାଜର ବୋଲିକରି ସେନେ ପକା ହେଇଛେ। ଆର୍ ନି ଥିଲେ କେନ ପକାମି? ସାଧା ବନେଇ ଦେସି ହେଥିଲେ। ଏଇଟା ତମେ କାଟୁଛ କାଏଁ ଏଇଟା? ଖୁଲ। କାଣା କଥା ମାନଲୁ? ପରୀକ୍ଷା ଦେଲୁ? କାଁ ପରୀକ୍ଷା? କାଁ ପରୀକ୍ଷା ଦେଲୁ? କାଁ ପରୀକ୍ଷା? ଥୋ, ଥୋ, ପଛେ ଦେଖମା, ପଛେ ଦେଖମା। କାଣା ଆଏସି କି ପଛେ କାଣା ଆଏସି? ଏକର ପଛେ କାଣା କେତେ, ଦୁଇର ପଛେ କେତେ? ହେନ୍ତା ତ? ଆଉ ଏଟା କିନି ହେଇଗଲା ଦ୍ୱିପହର ଟାଇମ୍, ଯେନ୍ଟା କି ମୁଇଁ କିନି ରନ୍ଧା ବଢ଼ା ସବୁ ସରେ ସରା କରି ଏଟା ଖାଇ ବସି ଯାଇଥିନୁ। ତ ଆଜି ରନ୍ଧା ବଢ଼ାରେ ହେଇଥିଲା ଡାଏଲ୍, ତାପରେ ଆଲୁ ପୁଟଲର ଭଜା, ଆଉ ଟିକେ ମୁନଗା ଶାଗ୍, ଆଉ କିନି ଲେମ୍ବୁ ମୁଇଁ ଏଇଟା ଚିଟକିଥିଲି, ଲେମ୍ବୁ ଆରୁ ମିର୍ଚା ଆଉ କାକିର୍ ଥିଲା, ଯେନ୍ଟା କି ଭଲ୍ ଲାଗଲା ଆଜିକା ପୁରା ଖାଇବାରଟା ପୁରା ଶାନ୍ତି ଲାଗଲା। ତ ଏଇଟା କିନି ମୁଇଁ ଆକ୍ଚୁଆଲି ପଛେ ଖାଇମି ବୋଲୁଥିଲି, ତ ଇଏ କହୁଥିଲେ, ଆମକୁ ଦୁଇ ଜଣକେ ଆଘ ଭାତ୍ ଦେଇଦେସ ଆର୍ ତମେ ପଛେ ଖାଏସ, 5 ମିନିଟ୍ ପରେ ଖାଏସ। ଆଉ ସାଙ୍ଗେ ଖାଇଲେ କାଁ ହେବା ବୋଲୁଥିଲେ ଯେ କିନି ମୁଇଁ ଏଇଟା ସାଙ୍ଗେ, ହଁ ଚାଲ ସେ ଖାଏମା ବନି ଆଉ ଖାଇ ଦଉଥିନୁ ସଭେ ମିଶିକରି। ତ ଆଜି କିନି ମୁନଗା ଶାଗ୍ ଟିକେ ପୁରା ଟିକେ ଭଲିଆ ହେଇଥିଲା, ବେଶୀ ବି ନି ହେଇଥିର୍, ଗୁଟେ ଛୋଟ୍ ଗିନାରେ ଗିନେ ଭଲିଆ ହେଇଥିଲା। ତ ଗିନେ ବେଶୀ ନି ହେଇଥିର୍, ଗିନେ ଭଲିଆ ହେଇଥିଲା, ତ ବହୁତ୍ ଭଲ୍ ଲାଗଲା। ଏନ୍ତା ମାସେ ଏକା ମୁନଗା ଶାଗ୍ ଭଲ୍ ଲାଗ୍ସି ନି, ଆଉ ବେଶୀ ଖାଇଲେ ବି ଭଲ୍ ନାଇଁ ସେ, ଯେହେତୁ ଟିକେ ଜିରି ନି ପାରେ ଟିକେ ମୁନଗା ଶାଗ୍, କମ୍ ଖାଇଲେ ଏକା ଭଲ୍। ବହୁତ୍ ଭଲ୍ ଲାଗଲା ମୁନଗା ଶାଗ୍। ତାର୍ ପରେ କିନି ଏଟା ଆମେ ଖାଇ ଖୁଆ ବସ୍ନୁ। ଆଉ ଅଙ୍କୁଶ ନିଆ ସିଆଡ଼େ ଖାଇ ଖୁଆ କରି ବାବୁ ଖଟେ ଉଣ୍ଡୁଥିଲା ଦେଖୁନ୍। ଆଉ ଏଟା କିନି ଆମ ଘର୍ ପାଖେ କିନି ଗୁଟେ ନାନୀ ଘର୍ ଘରେ, ବେଲେ ଘରେ ନାଇଁ ସେ, ଟିକେ ବାହାରେ କିନି ନାଗ୍ ସାପ୍ ଗୁଟେ ବାହାରିଥିଲା, ଯେନ୍ଟା କି ଏ ମାମୁଁ ଗୁଟେ ଆସିକରି ଧରଲେ ତାହାକେ। ଧରସନ୍, ପୁରା ବଞ୍ଚିଥିଲା ଏଟା ଧରସନ୍, ତ ଟିକେ ସଜ୍ ନି ହେଇ ପାରଲା କିନି, ହାତ୍ ନି ପଶଲା ବେଲେ ତାହାକେ ପିଟି ଦେଲେ, ପିଟି ଦେଲା କିନି ବେଲେ ଇଟା ହେଇଗଲା। ବେଲେ ଯେନ୍ ଫେନ୍ ଯେନ୍ ତୁଲସି କିନି ସେନେ ପିଟି ଦେଲେ, ତ ଆଉ ଫେନ୍ ତୁଲି ନି ପାରଲାନ। ତ ମାମୁଁକେ ଏଟା ମୁଇଁ କହୁଥିଲି, "ମାମୁଁ, ତୁମେ ଧରସ କେଁ?" ବଲି, "ହଁ, ସବୁ ଧରି ପାରସି ମୁଇଁ" ବୋଲି କହୁଥିଲେ। ତ ପିଟି ଦେଲା କି ପୁରା ମରିଗଲା। ଦେଖୁନ୍, ଏଟା ନିକେ କାଣା ଘୁଘୁରା ନାଗ୍ କି କେଁ ନାଗ୍ ଯେ ବୋଲୁଥିଲେ ଇ ମାମୁଁ। ତ ଏଟା ବାହାରିଥିଲା ନାଗ୍ ସାପ୍। ନି ପିଟଲେ ହେବା କେଁ? ଶ୍ରାବଣ ମାସ୍ ହଉ କି ଯେ ମାସ୍ ହଉ, ଛୋଟ୍ ଛୋଟ୍ ଛୁଆମାନେ ଅଛନ୍, ତ କାଲି କେନେ ରହିଯାଇଥିବା, ଛୁଆମାନେ ଖେଲା ଖୁଲି କରୁଥିସନ୍। ଇ ପାଖେ ଯେନ୍ ଇଟା ଯେନ୍ ବାଡ଼ା ଭଲିଆ ଅଛେ, ଏ ପାଖେ ଏକା ବେଶୀ ଖେଲସନ୍ ସେ ଛୁଆମାନେ। ତ ନିକେ ଶ୍ରାବଣ ମାସ୍ ହଉ କି ଯେ ମାସ୍ ହଉ, ସାପ୍‌କେ ବିଶ୍ୱାସ ନି। ତ ଦେଲେ ପିଟି ଦେଲା କି ନିକେ ସାପ୍ ମରିଗଲା। ଆଉ ଏଟା କିନି ତାହାକେ ପୁଡ଼ାବାର୍ ଲାଗି ସବୁ ବନ୍ଦୋବସ୍ତ କରୁଥିଲୁ, କାଁ କାଣା ପେପର ପୁପରା କାଗଜ କୁଗଜ ଆନିକରି। ତ ଏଟା ହାତେ ଧରି ପକେଇଥିଲେ ମାମୁଁ ସାଥି ପୁରା ଯେନ୍ ଫେନ୍ ଯେନ୍ ତୁଲସି କିନି ସେ ଜାଗାକେ ଧରି ପକେଇଥିଲେ। ତ ମାମୁଁ ଟିକେ ଉଲ୍ଟେଇ କରି ଦେଖ ବେନୁ ଯେ ଏଟା ନିକେ ଉଲ୍ଟଉଥିଲେ। ଦେଖ, ତାର ପଠୁ ଚିହ୍ନା ବି ଥିଲା ସେ ସାପ୍‌ର। ବହୁତ ବଡ଼ଟା ଗୁଟେ ବୁଆ, କେତେ ବଡ଼ ଦେଖ। ତ ସାପ୍‌କେ କାଁ ବିଶ୍ୱାସ? ତ ଅଧା ଲୋକ୍ କହୁଥିଲେ ଶ୍ରାବଣ ମାସେ ପିଟି ଦେଲ, ପିଟି ଦେଲ ବୋଲୁଥିଲେ। ବୋଲେ ପିଟବାର୍‌କେ ପଡ଼ବା, ଯେହେତୁ ଛୋଟ୍ ଛୋଟ୍ ଛୁଆମାନେ ଅଛନ୍, କାଲି କାଣା କାହାର ଅସୁବିଧା ହେଇଯିବା ତ କେନ୍ତା କି ଦାୟୀ କିଏ ହେବା? ହଁ, ତ ହେଥିର୍ଲାଗି ପିଟି ଦେଲେ। ଆଉ ଏଇଟା କିନି ଦେଖ, ଆଜିକା ବହୁତ ବର୍ଷା ହଉଥିଲା, ତ ଅଙ୍କୁଶ ଛତା ଧରିକରି ବାବୁ ଟିକେ ଷ୍ଟାଇଲ୍ ମାରି ଦଉଥିଲା, ତ ତାର୍ ଖୁସି କି କହେଲା, ଇଏ ଛତାକେ ଦେଖିକରି ନିଆ ବହୁତ ଖୁସି। ତାର୍ ଝିଅ ଏଇଟା ପଠେଇ ଦେଇଛନ୍। ତ କାଲି ସ୍କୁଲ ନେମି ବୋଲୁଥିଲା, ତ ମୁଇଁ ମନା କନି, ଆଉ ବାପା ସାଙ୍ଗେ ଯିବୁ, ଟିକେ ଟିକେ ବର୍ଷା ହଉଛେ, ବେଶୀ ବର୍ଷା ନି ହେବା, ଆଉ କେନ୍ତା ଧରବୁ, ନାଇଁ ନେବନି ଯେ ସେ ରୁଷି କରି ପଲେଇ ଯାଇଥିଲା। ତ ଆଜିକା ସ୍କୁଲରୁ ଆସ୍ଲା ଆରୁ ବର୍ଷା ଯେନ୍ତା ହେଲା, ମା ଛତା ଦିଅ ବୋଇଲା, ଆଉ ସେ ଛତା ନେଇକରି ହେଟା ଖେଲୁଛେ ଦେଖୁନ୍। ତାର୍ ଖୁସି କିଏ କହେ। ଆରୁ ଦେଖି ଯାଉଥିଲା ସେ, ତାର୍ ନାନା ଗୁଟେ ବାଟେ ବସିଥିଲେ, ତ ନାନା, ନାନା ବୋଲୁଥିଲା। ତ ମୁଇଁ କାହିଁ ଯାଉଛୁ, କାହିଁ ଯାଉଛୁ ବୋଇଲାକେ ସେ କହୁଛେ କି ନି ବୁଲି ବୋଲି କରି। ଦେଖୁନ୍ କେତେ ଡିଜାଇନ୍।